ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଆଉ ଏଟା ଦେଖୁନ୍, ଏଟା କେନ୍‌କେ ବାହାରଲିନ ବୋଲିକରି ଭାବୁଥିବେ ଆପଣମାନେ, ତ ମୁଇଁ କହିଦଉଛେଁ। ଆଉ ଭିଡ଼ିଓକେ ବିନା ସ୍କିପ୍ କରି କରି ଲାଷ୍ଟ ତକ୍ ୱାଚ୍ କରବେ। ଆଉ ଏଟା ଆମେ ଆସିଗଲୁନ ବରଗଡ଼, ଆଉ ଏଟା ଯାଉଛୁଁ ବିହାଘର ଆମେ, ବୋଇଲେ କେନ୍‌କେ କହିଦଉଛେଁ, ମୋର୍ ଦାଦା ଘରେ ଯେନ୍ ରହେସନ୍, ତାଙ୍କର୍ ଘରର୍ ସେ ବୁଇର ମ୍ୟାରେଜ୍ ଅଛେ, ତ ଏଟା ଆମେ ଯାଉଛୁଁ, ଆମକୁ ଡାକିଥିଲେ ଏଟା ବିହାଘର ବୋଇଲେ ଏଟା ଆସ୍ଲୁନ। ଦେଖୁନ୍, ଏଟା ବରଗଡ଼ ପହଞ୍ଚି ଗଲୁ ପୁରାପୁରି। ତାରପରେ ଘରକେ ଚାଲୁନ୍, କାଣା କାଣା ହଉଛେ ସବୁ ଯେନ୍‌ଟା କ୍ୟାପଚର୍ ହେବା ମୁଇଁ ସେଟା ସବୁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆଉ ଏଟା ଦେଖୁନ୍, ବୈଷ୍ଣବ ଦିଆନ କେନ୍ତା ଚାଲିଛେ ପାଏନ୍ ପଲଟା ଯେ ଦେଖି ପାରୁଛନ୍ ଆପଣମାନେ, ଏନ୍ଜୟ କରୁନ୍ ଭିଡ଼ିଓକେ ଦେଖିକରି। ତ ଦେଖଲେ ଫ୍ରେଣ୍ଡସ୍, ପାଏନ୍ ପଲଟା କେନ୍ତା କରି କରୁଥିଲେ ଏଟା। ଆଉ ସବୁ ତ ମୁଇଁ ନାଇଁ ଦେଖେଇନ, ଆଉ ଆଗରୁ ଟିକେ ପହଞ୍ଚିଥିଲେ ଦେଖେଇଥିତି, ଯେନ୍‌କି ବନକେ ଯାଇଥିଲି ଯେନ୍। ଆଉ ଏଟା ଘରକେ ଏଟା ଆସ୍ଲେ, ଯାଉଛନ୍ ଘର୍ ଭିତରକେ। ଆଉ ଆମେ 12 ବଜେକେ ପହଞ୍ଚିଛୁଁ, ତ ଯେନ୍‌ଟା ହେଇଛେ ହେତ୍କିନ ଭିଡ଼ିଓ ଏଟା ମୁଇଁ ବନେଇଛେଁ। ତାର୍ ବାଦ୍ ଦେଖୁନ୍, ଏଟା ଆମେ ନାସ୍ତା ଖାଇ ଆସିଛୁଁ ଏଟା। ଆଉ ଇନ ବନିଥିଲା ଆଲୁ ଚପ୍ ଆଉ ଇଟିଲି, ଦେଖୁନ୍, ଚନା ତରକାରୀ, ଚଟନି ମାନେ। ଆଉ ଏଟା ଦେଖୁନ୍, ତାପରେ ପାଏନ୍ ପଲଟି କରି ଆସ୍ଲା ବାଦ୍ ଏଟା ଉପରକେ ଆସିଛୁଁ, ଯେନ ବେଦି କରାହେଇଥିଲା। ଆଉ ଏଟା ଜାତିର୍ ମାନେ ଆନ୍ କେନ୍ତା କେନ୍ତା କରୁଛନ୍। ଏଟା ଦେଖୁନ୍, ଏଟା ପାଏନ୍ ଟିକେ ଟିକେ ଗୁଦାହବାର୍ କଥା ଆକ୍ଚୁଆଲି ଯେ, ଏଟା ହଲ୍ଦି ରସମ୍‌ଟା କରବେ ବୋଲିକି ନା ଗୁଦେଇ ଏଟା ପାଏନ୍ ଟିକେ ଟିକେ ଝିରି ନଉଛନ୍। ତାରପରେ କେନ୍ତା କରୁଛନ୍ ଏଟା ଦେଖୁନ୍। ଆମେ ଠିଆ ହେବୁ କି ଡେଗମୁ? ଡେଗି ହେଇଯିବା। रेडी? आप लोग थोड़ा पास आओ। पास आओ, पास आओ। रेडी? 3, 2, रेडी? 3, 2, इनको देखो ना। रेडी? 3, 2, 1, गो। ଆଉ ଏଟା ଦେଖୁନ୍, ଏଟା ରାହୁଲ ଆଉ ଏଟା ଆମେ ବସିକରି ଏଟା ସବୁ ଦେଖୁଛୁଁ, କେନ୍ତା କରୁଛନ୍। ଆଉ ଇନ ଫଟୋ ଭିଡ଼ିଓଟା ଚାଲିଥିଲା। ଏଟା ଦେଖୁନ୍, ଏଟା ଦୁଲହନର ଫ୍ରେଣ୍ଡ ମାନେ ଆନ୍। Ready? Ready, 3, 2, 1, go. Smile, twirl, twirl. एक बार सिर्फ twirl करो तो, like this. Camera, camera. दोनों हाथ ऊपर करके कैमरे की तरफ देखिए। हाँ, सब कोई। स्माइल। ତ ଏଟା ଦେଖଲେ ଫ୍ରେଣ୍ଡସ୍, ହଲ୍ଦି ରସମ୍ ସରଲା, ତାପରେ ଏଟା ଆମେ ଯାଉଛୁଁ ଖାଇ। ଆମେ ଏଟା ଯାଉଛୁ ତ ଟିକେ, ବୋଇଲେ ଆମର ଘରେ ଟିକେ କାମ ଦାମ ଥିଲା, ବୋଇଲେ ଆମର ଅଟୋ ଆସବାଟା ଟିକେ ଲେଟ୍ ହେଲା, ଆମେ ଯାଉଛୁ ଏଇଟା। ତ ଏଟା ଦେଖୁନ୍ ଫ୍ରେଣ୍ଡସ୍, ଏଟା ଆମେ ପହଞ୍ଚି ଗଲୁନ ଅନ୍ନପୂର୍ଣ୍ଣା ପ୍ଲେସ୍ ନିକେ ବରଗଡ଼। ଆଉ ଏଟା ଉତରିନ, ବହୁତ କେତନି ଟିକେ ଖରା କରୁଥିଲା ଏଇ ଟାଇମ୍ କେ, ଆଉ 2 ବାଜି ଯାଇଥିଲାନ। ତାପରେ ଆମେ ଖାନା ପିନା କର୍ମା, ଆର୍ ବିହାଟା କିନି ଇନ କରାହେବା। ନେକ୍ସଟ ଭିଡିଓରେ ମୁଇଁ କିନି ମ୍ୟାରେଜର ସବୁ ଦେମି। ତାରପରେ ଏଟା ଭିତରକେ ଯିମୁ, ଏଟା ଦେଖୁନ୍ କେତେ ସୁନ୍ଦର କରି ପୁରା ସଜା ହେଇଛେ। ଆଉ ଆମେ କିନି ଲାଷ୍ଟକେ ଥିଲୁ, ଏଟା ଗୁଡ଼ାଦୁ ଖାଲି ଏଟା। ବାକି ମାନେ ଖାଇସାରିଥିଲେନ। ତାରପରେ ଏଇଟା ଆମେ କିନି ପାଞ୍ଚ ଛଅ ଜଣ ଏଟା ଥିଲୁ ବୋଇଲେ ଏଟା। ତାରପରେ ଏଇଟା ଭାତ ଏଇଟା ନଉ। ତାରପରେ ଏଟା ଦେଖୁନ୍, ଏଟା ଭାତ, ଦାଏଲ, ତରକାରୀ ଆଉ ମାଛ ହେଇଥିଲା ବେଲାକେ, ରାତିରେ ତାରପରେ ଅଛି ଭୁଜି ଫେରି। ଆଉ ବହୁତ ଟି ଭୋକ୍ ଲାଗିଥିଲାନ, ଟାଇମ୍ ହେଇଥିଲାନ ବି ଲଖିନି 2 ବାଜିଥିଲାନ। ଆଉ ଏଟା ମୁଇଁ ଭିଡିଓ ଟିକେ କରି ନଉଛେଁ। ଆଉ ଏଟା ଦେଖୁନ୍ ନାନୀ, ଆଉ ଇଫାଲଟା ଏଟା ମୋର୍ ବହୁଆନ୍। ଏଟା ବସିଛୁଁ, ଇଟା ରାହୁଲ, ଇଟା ଦେଖୁନ୍, ରାହୁଲ ଖାଇ ସାରିଥିଲାନ ତାର୍ ବାପା ସାଙ୍ଗେ। ଆଉ ଖାଇବୁ କେଁ କହିଲି, ନାଇଁ ବେଲା ସେ। ଆଉ ବେଶୀ ଲୋକ୍ ନାଇଁ ଥାଇ, ପ୍ରାୟ ଖାଇ ସାରିଥିଲେନ। ଆମେ ଏଟା ଲାଷ୍ଟକେ ଏଟା ଗୁଡ଼ାଦୁ ଥିଲୁ, ଇଆଡ଼େ ଖାଉଛନ୍, ହେନ୍ତା ଥିଲୁ 10-15ଟା ବାଗି। ଇଟା ରାହୁଲ ମତେ ଇଟା କାଣା କାଣା କହୁଥିଲା ଆଜି କି ଜାନିଛି ଇଟା। ଆରୁ ଭିଡିଓଟା କିନି କହ, 3-4 ଦିନ ହେଇଗଲାନ ମୁଇଁ ଭିଡିଓଟା ଅପଲୋଡ୍ କରବାର୍ କଥା, ତ ମନେ ନାଇଁ ଆଏବାର୍ ବିଲ୍ କେନ୍ଟା କହେମି କାଣା ବଲିକରି। ତାରପରେ ଇଟା ଖାନା ପିନା ଆମେ କରି ସାରଲୁ। ତାରପରେ ଇଟା ଆସିଛୁଁ ଉପରକେ, ଦେଖୁନ୍ ଇଟା 2 ନମ୍ବର ଷ୍ଟେୟାରକେ। ଆଉ ଇଟା ଉପରୁ ଟିକେ ମୁଇଁ ଦେଖି ନଉଛେଁ ତଲକେ କେନ୍ତା ଦିଖୁଛେ ଇଟା। ତାରପରେ ଇଟା ଦେଖୁନ୍, ଇଟା ଗୁଟେ ରୁମକେ ଆସିଛୁଁ ଇଟା ଆମେ। ଆଉ ଇଟା ଘେ ନାନୀ ଏଟା ଶୁଇଛନ୍। ଆଉ ଆମେ ବି ଇଟା ସମସ୍ତେ ଇଟା ବସ୍ନୁ ଘେ ଖାଇ ସାରଲା ବାଦ୍, ତାରପରେ ଘରକେ ଯିମୁ ଆଉ ଫେରି ସନ୍ଧ୍ୟାରେ ଆସ୍ମୁ 5 ବଜେକେ ଫେରି, ଏତ୍କି ଲୁକେ ଥେଇ ନଥିମୁ ବଲିକରି। ହାଇ ଫ୍ରେଣ୍ଡସ୍, ଆଉ ଆମେ ଦେଖୁନ୍ ଖାନା ପିନା ସରଲାନ, ତାରପରେ ଇଟା ରୁମରେ ଇଟା ଆମେ ରେଷ୍ଟ ନଉଛୁଁ ଆନି ଘେ। ଆଉ ଦେଖୁନ୍ ରାହୁଲର ବାପା ଘରେ ଇଟା ଶୁଇଛନ୍। ଦେଖୁନ୍ କେତେଟା। ତାପରେ ନାଇଟ୍‌ରେ ଅଛେ ବିହା, ରାତି ବିହା ଅଛେ ବେଲେ ଫେରି ଆସ୍ମୁ। ଆମେ ଟିକେ ଘରକେ ଯିମୁ ଯାଉଁ, ଘରକେ ଟିକେ ଯିମୁ, ଘରନୁ ବନେ ଟିକେ ଦୂରେ ଏଇଟା 4 କିଲୋମିଟର। ଆମେ ଅଟୋରେ ଯିମୁ। ଏସି ଚଲାଇଲେ ଖାପର ଏଇଟା ଟିକେ ଥଣ୍ଡା ଲାଗ୍ବା। ଆଉ ରାହୁଲକେ ଦେଖୁଛନ୍ କେନ୍ତା ଯେ। ଆଉ ଏଟା ଦେଖୁନ୍, ଇଟା ରଙ୍ଗୋଲି ଇଟା ବନା ଚାଲିଛେ ଇହାନିନୁ। ଆଉ ଏଟା ଗେଟ୍‌କେ ଟିକେ ଭିଡିଓ କରିନେଇଛେଁ, ଦେଖୁନ୍ କେତେ ସୁନ୍ଦର ପୁରାପୁରି ସଜା ହେଇଛେ ଯେ, ବହୁତ ବଢ଼ିଆ ଲାଗୁଥିଲା ଇନ ପୁରାପୁରି ଫଟୋ ହେବାର୍ କି। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମେ ଆସ୍ଲୁନ ଫେରି ଇଟା, ସନ୍ଧ୍ୟାରେ ଯେନ୍ ଆସ୍ମୁ କହୁଥିଲୁ ନାନୀ ଗୁଟେ ଆନ୍, ଆରୁ ଯେତେବେଲେ କି ଇଟା କେତେକା 5, ନାଇଁ, ନାଇଁ, 6:30 ଆଡ଼କେ ଇଟା ଆସିଛୁଁ। ଇଟା ଆମେ ଘରକେ ଗଲୁ, ଟିକେ ଅଟକିଲୁ, ଘେ ଆସିଛୁଁ। ଆଉ ଦେଖୁନ୍ କେତେ ସୁନ୍ଦର ପୁରାପୁରି ଇଟା ଦୁଲହନର ଷ୍ଟେଜ୍ ଏ, ଦୁଲହନ ଇନ ବସବାର୍ ଲାଗି ଇଟା ବନା କରାହେଇଛେ। ଆଉ ଇନ ମୁଇଁ କିନି ଇଟା ଭଏସ୍ ଓଭର୍ ନାଇଁ ଦେଇଥିତି, ବାକି ମ୍ୟୁଜିକ୍ ମାନେ ଆସୁଥାଏ ବୋଲିକରି କପିରାଇଟ୍ ଆଏସି ଚ୍ୟାନେଲ୍‌ରେ, ତ ହେଥିର୍ ଲାଗି ଇଟା ଭଏସ୍ ଓଭର୍ ଦେଇଛେଁ। ଦେଖୁନ୍ ଫ୍ରେଣ୍ଡସ୍, ତାପରେ ଇଟା ଦୁଲହନ ଆସ୍ଲେନ ଇଟା। ତାପରେ କାଣା କାଣା କରାହେବା ଯେ ଆଗ୍‌କି ତ ଆପଣମାନେ ଭିଡିଓରେ ଏନ୍ଜୟ କରବେ। ବାକି ଇଟା ମୁଇଁ କିନି ବହୁତ ଭଲ୍ ଲାଗୁଥିଲା, ଇନ କିନି ଫଟକା ମାନେ ଇଟା ଫୁଟୁଥିଲା ଯେ, ବାକି କାଁ କରବ ନ, ଫିରି ବହୁତ ସାରା ଏନ୍ତା ମୋବାଇଲ୍ ମାନକୁ କିନି ଗୀତ ମାନେ ବି ଲଗେଇ ନେଇଥାନ୍, ତ ହେଥିର୍ ଲାଗି ବୋଲିକରି ମୁଇଁ ଇଟା ଭଏସ୍ ଓଭର୍ ଦେଇ ଦଉଛେଁ, ନହେଲେ ଭଲ୍ ଲାଗିଥିତା ବି ଭିଡିଓ। ତାରପରେ ଦେଖୁନ୍, ଇଟା ଆମେ ବିହାଘର କରି ସାରଲୁ। ଆଉ ଇଟା ମିଠା କେତେ ବହୁତ ପ୍ରକାରର ମିଠା ଥିଲା, ତାପରେ ଖିରି, ତାପରେ ଆମେ ଇଟା ଖାନା ପିନା ଚାଲିଛେ ଇଟା ଦେଖୁଛନ୍। ଇଆଡ଼େ ଚାଟ୍, ଚାଉମିନ, ଗୁପଚୁପ୍, ମକାଲିଆ, ମଞ୍ଚୁରିଆନ୍, ଯିଏ ଯାଣା ଖାଏବା ସେଟା ଦିଆ ହଉଥିଲା ଇନୁ, ଆଇସ୍କ୍ରିମ୍। ଆଉ ଇଟା ଆମେ ଆନିଥିଲୁ, ଇଟା ଆନିଥିଲୁ ଆମେ ମଞ୍ଚୁରିଆନ୍। ଆଉ ଦେଖୁନ୍, ଇଟା ଖାଉଛୁଁ ଆମର ରଶ୍ମି, ମୁଇଁ, ନାନୀ, ମୋର୍ ବୋହୁ ଏଟା ନା ଖାଉଥାଇ ଚାଉମିନ ଏହାନି, ଅଲଗା କାଣା ଖାଉଥିଲେ। ଆଉ ଯେତେ ଜଣ ଖାଇବେ ବି ଭାତର ତଲେ, ତାରପରେ ଆମେ ଇଟା, ତାପରେ ଇଟା ଭାତ ଖାଉଛୁ। ଦେଖୁନ୍, ଇଟା ବହୁତ ଭେରାଇଟିର ଇଟା ହେଇଥିଲା। ଦେଖୁନ୍ ଇଟା ରାହୁଲ ଇଟା ଟିକେ ଭିଡ଼ିଓ ଟିକେ କରିନେଇ, ଇଟା କରିନେଇଛି ଟିକେ ଇଟା। ତାପରେ ଦେଖୁନ୍, ଇଟା ବେଦି କେନ୍ତା ସଜା ହେଇଛି ଯେ। ଆଉ ଇଟା ଆମେ ଆସିଥିଲୁ ଇଟା ଭିତରକେ ଟିକେ। ଆଉ ଇଟା ଦେଖୁନ୍, ଇଟା ନାନୀ, ମୋର୍ ବୋହୁ, ରଶ୍ମି, ମୁଇଁ, ରାହୁଲ ଇଟା ହେଇକରି କିନି ବସିଥିଲୁ ଇନୁ ଘେ, ଇଟା ଖାଇ ସାରଲା ବାଦ ଇଟା। ତାରପରେ ଇଟା ଦେଖୁନ୍, ତାକର୍ ଶାଶ୍ ଘର୍ ଆଡ଼ୁ ଇଟା ଆସ୍ଲେନ। ଇଟା କାଣା କି କରସନ୍, ଚିରିମୁଦ୍ରି ଯେନ୍ ହେଟା କରବେ ଇହାନି। ତ ଇଟା ଆସ୍ଲେ। ଆଉ ଇହାନି ନିକେ ସମସ୍ତେ ଖାନା ପିନା ଇଟା କରି ସାରିଥିଲେ ନ। ଇଟା ଦେଖୁନ୍, ଇଟା ପୁରୋହିତ ମାନେ ଆସ୍ଲେନ, ପଣ୍ଡିତ ମାନେ ତାକର୍ ସାମାନ ପତର୍ ଇଟା ସବୁ ଧରିକରି ଆସିନ। ଆଉ ସିଆଡ଼େ ଇଟା ନାନୀ ଘର୍ ଆସୁଛନ୍, ଦେଖୁନ୍, ଇଟା ଦୁଲହନର ମା। ତ ଦେଖଲେ ଫ୍ରେଣ୍ଡସ୍, ଆମର ହଲ୍ଦି ରସମ୍ ଆଉ ସରାଧି ଚିରମୁଦ୍ରି କେନ୍ତା କେନ୍ତା କରାହେଲା, ଆମର ରାତିର ଖାନା ପିନା ସବୁ ତ ମୁଇଁ ସେୟାର କଲି ଆପଣମାନଙ୍କୁ। ଆଉ ଭିଡ଼ିଓଟା କେନ୍ତା ଲାଗଲା ଜରୁର କହେବେ କମେଣ୍ଟରେ, ଆଉ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ନେକ୍ସଟ ଭିଡ଼ିଓରେ ଆସବା ମ୍ୟାରେଜ୍ ଭିଡ଼ିଓ, କେନ୍ତା କରି ବିହା କରାହେଲା ରାତିରେ ସବୁ ଦେମି। ତ ରହେଲି ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ।